ଜୁହାର, ଜୟ ମା ସମଲେଇ। ମୁଇଁ ଆକାଶ ଆର୍ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଏକ ନୂଆ ବ୍ଲଗ୍ ଗୁଟେରେ। ଆଉ ମୁଇଁ ତ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ଆଶା କରୁଛେଁ। ଏତ୍କି ଦିନ ପରେ ଭିଡ଼ିଓ ନାଇଁ ଆଉଥାଇ, କାରଣ ମଝିରେ ପ୍ରୋବ୍ଲେମ୍ ବି ଚାଲିଥିଲା। ଆଉ ଏବେ ସବୁ ସଲ୍ୟୁସନ୍ ହେଇଗଲାନ। ଆଉ ଏବେ ବାହାରୁଛେଁ ସକାଲୁ ବସ୍ ଷ୍ଟାଣ୍ଡ, ସକାଲର 6:30 ହେଇଛେ। ପହଲା ତ ଯିମି ସ୍କୁଲ ଛୁଆ ଛାଡ଼ମି, ତାପରେ ବସ୍ ଷ୍ଟାଣ୍ଡ ଯିମି। ଆଉ ପୁରା ସ୍କୁଲ ଛୁଆ ଛାଡ଼ି ଦେଇକିରି 7, 7:30 ବଜେ ମୁଇଁ ବସ୍ ଷ୍ଟାଣ୍ଡ ଯିମି। ଆଉ ଗାଡ଼ିରେ କିଛି ନୂଆ ନୂଆ ଚେଞ୍ଜ ହେଇଛେ ଏଇ 2-4 ଦିନ ଭିତରେ, ଟିକେ ଅଲଗା ଅଲଗା ସେଟଅପ୍ ଲଗେଇଛେଁ, ଆପଣଙ୍କୁ ଦେଖେଇ ଦଉଛେଁ ରହୁନ୍। ପହଲା ତ ଏଇଟା ଡ୍ୟାସବୋର୍ଡ଼ଟା ଲଗାଲି, ଏଇଟା ନୂଆଟା ଫାଷ୍ଟ। କେନ୍ତା ଲାଗୁଛେ? ମୋବାଇଲ୍ ଫୋବାଇଲ୍ ରଖବାର୍ ଲାଗି ଇନ ସୁବିଧା ଅଛେ, ଆରାମସେ ସୁବିଧା ଅଛି। ଗୋଟେ ଦେଖିପାରୁଥିବେ, ନୂଆ ସ୍ପଟ୍ ଲାଇଟ୍ ଲଗାଲି, ରାତିରେ ଯିବାର ଆଇବାର ଲାଗି ପ୍ରୋବ୍ଲେମ୍ ଯେନ୍ତା ନାଇଁ ହୁଏ। ଏଇଟା ତ ଆଗରୁ ଥିଲା, ଦୁଇଟା ଆଗରୁ ଥିଲା। ଆଉ ଏଇଟା ଗୋଟେ ଲାଗିଛେ ନୂଆଟା ରିଲିଂ। ଏଇଟା ମାନେ ତ ଆଗରୁ ଥିଲା, ଦେଖିଥିବେ। ଗାଡ଼ି କେନ୍ତା ଲାଗୁଛେ କହୁନ୍। ସିଟ୍ କଭର୍ ତ ନୂଆ ପକେଇଥିଲି। ତ ସାଙ୍ଗମାନେ, ଦେଖିଲେ ଗାଡ଼ି, ଆଉ ଇହାଦେ ଛୁଆମାନଙ୍କୁ ଛାଡ଼ମା, ଛୁଆମାନଙ୍କୁ ଛାଡ଼ିକିରି ବସ୍ ଷ୍ଟାଣ୍ଡ ଯିମା। ବସ୍ ଷ୍ଟାଣ୍ଡ ଗଲେ ଆଗକେ ଦେଖମା କେନ୍ କେନ୍କେ ଭଡ଼ା ମିଲୁଛେ ଦେଖୁଁ। ହଉ, ଠିକ୍ ଅଛି। ବାହାରଲି ସ୍କୁଲ, ଛୁଆମାନେ ଆଉଛନ୍ ଆଉ ସ୍କୁଲରେ ଛାଡ଼ମି। ତାରପରେ ବିଏମପୁର ଭଡ଼ାରେ ଫୋନ୍ କରିଛେ, ବିଏମପୁର ଭଡ଼ା କାଁ ବୋଲୁଛେ, ସେ ରେଟ୍ ଫେଟ୍ ଉପରେ କଥା ଲାଗିଛେ, ହଁ କହେବା ବୋଲେ ଯିମି। ତ ଆଗକେ ଦେଖୁନ୍, ଭିଡ଼ିଓରେ ଏନ୍ଜୟ କରୁନ୍, ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓ, ଠିକ୍ ଅଛି। ଭିଉ କେନ୍ତା ଲାଗୁଛେ ଦେଖୁନ୍ ସୂର୍ଯ୍ୟର। ସାଙ୍ଗମାନେ, ଯାଇଥିଲି ଗତରକେଲା, ଫିରଲି। ଆଉ ଇନୁ ସେ ସାଙ୍ଗ ଦୁଇଟା ବି ଭେଟ୍ ପଡ଼ିଗଲେ, ତ କଥା ଦୁଇ ପଦ ଲାଗଲା ବେଲକେ ଟାଇମ୍ ହେଇଗଲା। ଆଉ ଇନୁ ତ ବାହାରମି ଫେର୍ ବସ୍ ଷ୍ଟାଣ୍ଡ। ଆପଣମାନେ ଭିଡ଼ିଓରେ ବନି ରହୁନ୍ ଆର୍ ଆପଣମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆପଣମାନେ ଦେଖି ଦଉଛନ୍ ଭିଡ଼ିଓ, ଲେକିନ୍ ସବସ୍କ୍ରାଇବ୍ ନାଇଁ କରବାର୍। ସବସ୍କ୍ରାଇବ୍ କରୁନ୍। ମୋର୍ ତ 500 ସବସ୍କ୍ରାଇବର୍ ହେବାର୍କେ ଆଉ 40 ସର୍ଟ ଅଛେ। ଆପଣ ସେ ସର୍ଟକେ ଆପଣ ପୁରା କରିଦଉନ୍। ତ ଯିମା ଏବେ ବସ୍ ଷ୍ଟାଣ୍ଡ, ଦେଖମା ଭଡ଼ା ଭଡ଼ି ଆଜି ଦିନ ଭର୍। ସାଙ୍ଗମାନେ ଭେଟ୍ ପଡ଼ିଥିଲେ ଗଙ୍ଗା ବୋଲିକିରି, ତାର୍ ଇନଷ୍ଟାଗ୍ରାମରେ ବହୁତ ଭଲ୍ ଫଲୋୱର୍ ଭଲ୍ ବଢ଼ଲେନ ଏବେ। ଆଗରୁ ଭଲ୍ ଭିଡ଼ିଓ ବି ବନଉଥିଲା, ଏବେ ବି ମସ୍ତ ମସ୍ତ ଭିଡ଼ିଓ ମାନେ ବନଉଛେ। ଆପଣ ଭିଡ଼ିଓରେ ବନି ରହୁନ୍। ଆର୍ ଆପଣଙ୍କୁ ଗୁଟେ ରିକ୍ୱେଷ୍ଟ, ଗୁଟେ ଓନ୍ଲି ୱାନ୍ ରିକ୍ୱେଷ୍ଟ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ଆର୍ ଯଦି ଆପଣମାନେ ସୋନପୁରର ହେଇଥିବେ, ସବସ୍କ୍ରାଇବ୍ କରବେ। ଆର୍ ସୋନପୁରର ଯେ ମୋର୍ ଭାଇମାନେ, ମୋର୍ ଦାଦାମାନେ, ଟେମ୍ପୁ ବାଲେ ହେଇଥିବେ, ପ୍ଲିଜ୍ ଲାଇକ୍ କରବେ। ବୋଲେ ଯାଉଁ ବସ୍ ଷ୍ଟାଣ୍ଡ। ଗାଡ଼ିରେ ଘାସ ଲାଗି ବୋଲି ମତେ ବହୁତ ଭଲ୍ ଲାଗୁଛେ। ଏନ ଗାଈ ଗୁଆ ଚରାଲେ ବି ହେବା। ଘାସ ଲାଗିଛେ, କେନ୍ତା ଲାଗୁଛେ ଟିକେ କହେବେ କମେଣ୍ଟରେ। ଆର୍ ଘାସ ଲଗାଲି ଯେ ମତେ ଗୁଟେ ଅଲଗା ଲାଗୁଛେ, ଗାଈ ଗୁଆ ଚରାମି। ଗାଈ ଚରଲେ ବି ଚଲବା, ଛେଲ୍ ଚରଲେ ବି ଚଲବା, ଯାହା ଚରଲେ ବି ଚଲବା। ବୋଇଲେ ଯାଉଁ ବସ୍ ଷ୍ଟାଣ୍ଡ, ପାନି ପୁନା ଟିକେ ପିଇଲି, ସୁସ୍ ଟିକେ ମିଟଲା, ଆଉ ଯାଉଁ ଏବେ ବସ୍ ଷ୍ଟାଣ୍ଡ।